ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଆଜିର୍ ଭିଡ଼ିଓରେ କଥା ହେମା ଧାନ୍ ନିଶିର୍ଲା ଟାଇମ୍ରେ ବା ଧାନ୍ ବାହାରିବା ସମୟରେ ଆପଣମାନେ କେଉଁ ଔଷଧ ବ୍ୟବହାର କରବେ, କେଉଁ ଫଙ୍ଗିସାଇଡ଼୍ ଦେବେ କିମ୍ବା କେଉଁ କୀଟନାଶକ ଯେନ୍ଟାକି ବ୍ୟବହାର କଲେ ଆପଣଙ୍କର ଧାନ୍ ଯେନ୍ଟାକି ସୁରକ୍ଷିତ ରହେବା ଓ ଧାନ୍ରେ ଆୟ ମଧ୍ୟ ଅଧିକ ହେବା, ଧାନ୍ ମଧ୍ୟ ଓଜନଦାର ରହେବା ଓ ଆୟ ଯେନ୍ଟାକି ଆପଣଙ୍କରଟା ନେଇ କମେନେ, ସେଥିର୍ଲାଗି ଆଜିର୍ ଭିଡ଼ିଓରେ ଆପଣମାନେ ଜାଣିପାରବେ। ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନେଇ ଭୁଲବେ। ଦେଖୁନ୍, ଆପଣମାନକେ ମୁଇଁ ଯେନ୍ଟାକି ପଏଣ୍ଟ ହିସାବେ ଯେନ୍ଟାକି କହେମି, 1 ନମ୍ବର ପଏଣ୍ଟରେ ଯେନ୍ଟାକି ଆପଣମାନେ ଚିତ୍ର ଦେଖିକରି ଜାଣିପାରୁଥିବେ, 1 ନମ୍ବର ପଏଣ୍ଟରେ ବାରଗୁଡ଼ିଆ କୀଟ ବୋଲି ଯେନ୍ଟାକି କୁହାଯାଏସି। ଆମର୍ ଏରିଆରେ ଆମେ ଯେନ୍ଟାକି ବାରଗୁଡ଼ିଆ କୀଟ ବୋଲି ଯେନ୍ଟା କୁହାଯାଏସି। ଇ ଯଦି ବାରଗୁଡ଼ିଆ କୀଟ ଯଦି ଧାନ୍ ନିଶିର୍ଲା ଟାଇମ୍ରେ ଯଦି ବସି ନେବେ ବୋଇଲେ ଆପଣଙ୍କର ଧାନ୍ର ରସ ଯେନ୍ଟାକି ଚୁହି ଦେବେ ପୁରାପୁରି। ଓ 2 ନମ୍ବର ପଏଣ୍ଟରେ ଆପଣମାନେ ଦେଖିପାରୁଥିବେ, ଇଟା ଯେନ୍ଟାକି ଝିଟକା ବୋଲି ଯେନ୍ଟାକି କୁହାଯାଉଛେ। ଇ 2 ନମ୍ବର କୀଟ ଯେନ୍ଟାକି ଧାନ୍ର ରସ୍କେ ଚୁଷି ନେବା, ପ୍ଲସ୍ ଧାନ୍ ପତରକେ ଯେନ୍ଟାକି ବି କାଟିଦେବା। ଓ 3 ନମ୍ବରରେ ଆପଣମାନେ ଦେଖିପାରୁଥିବେ, ଇଟା ଯେନ୍ଟାକି ପ୍ରଜାପତି ଭଳିଆ ଦେଖାଯାଉଛେ, ଯେନ୍ଟାକି ଧଳା ମାଛି। ଏଇ ଧଳା ମାଛି ଯଦି ଆପଣଙ୍କର ଧାନ୍ ଚାଷରେ ଯଦି ନିଶିର୍ଲା ଟାଇମ୍ରେ ଯଦି ଧାନ୍ ଗଛରେ ଯଦି ବସି ଦେଇଛେ ବୋଇଲେ ଆପଣଙ୍କର ଧାନ୍ର ଖେଡ଼କେ ଯେନ୍ଟାକି କାଟିକରି ତଲେ ପକେଇ ନେବେ। ଓ 4 ନମ୍ବରରେ ଆପଣମାନେ ଦେଖିପାରୁଥିବେ, ଇଟା ଯେନ୍ଟାକି ମାଟିଆ ଗୁଣ୍ଡି ପୋକ୍, ଯେନ୍ଟାକି ମାଟିଆ ମାଟିଆ ଭଳିଆ ଦେଖାଯାଉଛେ, ଇଟା ଯେନ୍ଟାକି ବିପିଏଚ୍ ବୋଲି ବି ଯେନ୍ଟାକି ଆମେ କହେସୁଁ। ଇ ପୋକ୍ ଯଦି ଲାଗିଛନ୍ ବୋଇଲେ ବି ଆପଣଙ୍କର ଧାନ୍ 8ରୁ 10 ଦିନ ଭିତରେ ଆପଣଙ୍କର ଧାନ୍ ଯେନ୍ଟାକି ପୁରା ସଫା କରିଦେବେ, ପୁରା ଧାନ୍ ଗଛର ପୁରା ପୁଡ଼ି ଯିବା, ମରିଯିବା। ଓ ଆପଣମାନେ ଦେଖିପାରୁଥିବେ, ଯେନ୍ଟାକି 5 ନମ୍ବର ପଏଣ୍ଟରେ ଆପଣମାନେ ଧାନ୍ ନିଶିର୍ଲା ଟାଇମ୍ରେ ଯେନ୍ଟାକି ହଲ୍ଦି ହଲ୍ଦି ଭଳିଆ ହେଇକରି ଧାନ୍ ଗୋଲ ଗୋଲ ହେଇଯାଏସି, ଇଟାକେ ଆମେ ସୁନା ପିନା ଯାଇ, ଧାନ୍ ସୁନା ପିନ୍ଧିଛେ ବୋଲି ଯେନ୍ଟାକି କୁହାଯାଏସି। ଯଦି ଆପଣଙ୍କର ଧାନ୍ ଯଦି ହଲ୍ଦି ହଲ୍ଦି ଭଳିଆ କଲା କଲା ହେଇଯାଉଛେ ବୋଇଲେ ଆପଣମାନେ ଧାନ୍ ନିଶିର୍ଲା ଟାଇମ୍ରେ ହିଁ ଇଟାକେ ଆପଣମାନେ କେନ୍ତା କରି ଖତମ୍ କରିପାରବେ, ସେ ବିଷୟରେ ବି ଜାଣିପାରବେ। ଯଦି ଆପଣଙ୍କର ଧାନ୍ ଯଦି ନିଶିର୍ଲା ଟାଇମ୍ରେ ଧାନ୍ ଗଣ୍ଠିରେ ଯଦି କାଟି ଦଉଛନ୍ କିମ୍ବା ଆପଣଙ୍କର ଧାନ୍ ଯେନ୍ଟାକି ପୋଲ୍ ହେଇଯାଉଛେ କିମ୍ବା ଆପଣଙ୍କର ଧାନ୍ ଯେନ୍ଟାକି ଧଳା ଦେଖାଯାଉଛେ ବୋଇଲେ ଆପଣମାନେ କେନ୍ତା କରି ତାର୍ ପ୍ରତିରୋଧ କରିପାରବେ, ସେ ବିଷୟରେ ଯେନ୍ଟାକି ଆପଣମାନେ ଜାଣିପାରବେ। ଯେନ୍ଟାକି ଆପଣମାନକେ ଇମେଜ୍ ମାଧ୍ୟମରେ ଯେନ୍ଟାକି ଜଣା ହଉଛେ ଓ ଦେଖା ହଉଛେ, ଇ ବିଷୟରେ ଯେନ୍ଟାକି ଆମେ ଆଜିର୍ ଭିଡ଼ିଓ ମାଧ୍ୟମରେ ଯେନ୍ଟାକି କଥା ହେମା, ଆପଣମାନେ କେନ୍ ହିସାବେ ଯଦି ଡୋଜ୍ ଦେବେ, କେନ୍ ହିସାବେ ଯେନ୍ଟାକି ଔଷଧ ପକାବେ, କୀଟନାଶକ ପକାବେ କିମ୍ବା ଫଙ୍ଗିସାଇଡ଼୍ ଦେବେ ବୋଇଲେ ଆପଣଙ୍କର ଧାନ୍କେ ଯେନ୍ଟାକି ସୁରକ୍ଷିତ ରଖିପାରବେ, ସେଥିର୍ଲାଗି ଯେନ୍ଟାକି ଆପଣମାନେ ଆଜି ଆମର ଇ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରବେ। ଆପଣମାନକେ ମୁଇଁ କମ୍ପୋଜିସନ୍ କହି ଦୁଖେଁ କିମ୍ବା ତାର୍ ଟେକ୍ନିକାଲ୍ ନାଁ କହି ଦୁଖେଁ, ଏଜୋକ୍ସିଷ୍ଟ୍ରୋବିନ୍ 18.2% ପ୍ଲସ୍ ଡିଫେନୋକୋନାଜୋଲ୍ 11.4%, ଯେନ୍ଟାକି ଆପଣମାନେ ଅନ୍ୟାନ୍ୟ କମ୍ପାନୀ ସହିତ ବି ଯେନ୍ଟାକି ପାଇପାରବେ। ଆରୁ ବହୁତ ବଢ଼ିଆ କମ୍ପାନୀ ଯେନ୍ଟା ହଉଛେ ଆମର ସିଜେଣ୍ଟା କମ୍ପାନୀର ଏମିଷ୍ଟାର ଟପ୍ ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ପ୍ଲସ୍ ସେ ଭିତରେ ଆପଣମାନେ ପାଇମେଟ୍ରୋଜିନ୍ 50% WDG, ବୋଇଲେ ଆପଣମାନେ ଗୁଟିଏ ଫଙ୍ଗିସାଇଡ଼୍ ଦେବେ, ଉପରଟା ଯେନ୍ଟାକି ଆପଣମାନେ ଫଙ୍ଗିସାଇଡ଼୍ ଦେଇପାରବେ ଓ ତଲଟା ଯେନ୍ଟା ହଉଛେ କି ଇନସେକ୍ଟିସାଇଡ଼୍ ବା କୀଟନାଶକ ଦବା। ଇ ଦୁଇଟା ଯଦି ମେଡ଼ିସିନ୍କେ ଆପଣମାନେ ଯଦି ସ୍ପ୍ରେ କରବେ ବୋଇଲେ ଆପଣଙ୍କର ଧାନ୍ ଚାଷରେ ଯଦି ଆପଣଙ୍କର ଧାନ୍ ଯଦି ପୋଲ୍ ହେଇଯାଉଛେ କିମ୍ବା ଧାନ୍ ଭରି ନି ପାରବାର୍, ଯେନ୍ଟାକି ଧାନ୍ର ମଝି ଯେନ୍ଟା ରହି ନି ପାରବାର୍, ଧାନ୍ ଯେନ୍ଟାକି କଲା ଦେଖାଯାଉଛେ ବା ଆପଣଙ୍କର ଧାନ୍ ଯେନ୍ଟାକି ନିଶିର୍ଲା ଟାଇମ୍ରେ ବାରଗୁଡ଼ିଆ ବା କକରକନା ବା ଅନେକ କୀଟ ଯେନ୍ଟାକି ଧାନ୍କେ ଚୁହି ନେଉଛନ୍ ବୋଇଲେ ଆପଣମାନେ ଇ ଦୁଇଟା ମେଡ଼ିସିନ୍କେ ଯଦି ଔଷଧ ଦେବେ ବୋଇଲେ, ଆପଣମାନେ ଯଦି ବ୍ୟବହାର କରବେ ବୋଇଲେ ଆପଣଙ୍କର ଧାନ୍ କିଛି କ୍ଷତି ନି ହୁଏ ଓ ଆପଣଙ୍କର ଧାନ୍ ବି ଯେନ୍ଟାକି ଓଜନଦାର ରହେବା ଓ ମୋଟା ରହେବା, ଆପଣଙ୍କର ଧାନ୍ ଯେନ୍ଟାକି ବହୁତ ମାତ୍ରାରେ ଯେନ୍ଟାକି ଖାଦ୍ୟ ବି ଯେନ୍ଟାକି ଗ୍ରହଣ କରିପାରବା। ସେଥିର୍ଲାଗି ଆମର ସିଜେଣ୍ଟା କମ୍ପାନୀର ଏମିଷ୍ଟାର ଟପ୍ ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଓ ଆପଣମାନେ ଏଇ ଚିତ୍ର ମାଧ୍ୟମରେ ଦେଖିପାରୁଥିବେ, ଯେନ୍ଟାକି ଚଏସ୍ ମିଲୁଛେ ଓ ଅନ୍ୟ ଅନ୍ୟ କିଛି କମ୍ପାନୀ ମାନଙ୍କର ଯେନ୍ଟାକି ପାଇପାରବେ। ଓ ଆପଣମାନେ ମେଡ଼ିସିନ୍ କିଣିଯିବାର ଆଗରୁ ଆପଣମାନେ ଏଇ କମ୍ପୋଜିସନ୍କେ ଯେନ୍ଟାକି ଆପଣଙ୍କର ମୋବାଇଲରେ ସ୍କ୍ରିନସଟ୍ ମାରିକରି ନେଇକରି ଆପଣମାନେ ଦେଖେଇକରି ଆଣିପାରବେ। କିଛି ବି କମ୍ପାନୀର ଆପଣମାନେ ମେଡ଼ିସିନ୍ ଆଣଲେ ଆପଣମାନେ ନିଜର ଚାଷ ଜମିରେ ଯେନ୍ଟାକି ଦେଇପାରବେ। ଆପଣମାନେ ଏଇ କମ୍ପୋଜିସନ୍ ନେଇକରି ଦେଖାବେ ଓ କମ୍ପୋଜିସନ୍ ଦେଖେଇକରି ଆପଣମାନେ ମେଡ଼ିସିନ୍ କିଣିକରି ଦେଇପାରବେ।